ଆଜ୍ଞା, ତମେ ବୋଲୁଥିବ ଯେ ଇଟା ମଦୁଆ ହେଇଗଲା ନା କେନ୍ ଟିକେ ଫାଟିକେ ଯାଏସେ ବୋଲଛେ, ନି ସେ ଆଜ୍ଞା। ଇ କଥା ମୁଇଁ ନି କହେବାର୍। ଇଟା ଗୋଟେ ମଦ ପିଇ ସାରଲା ପରେ ଗୋଟେ ମଦୁଆ କହୁଛେ। ସେ ବୋଲଛେ, "ନନୀ ମା, ରେଡି କରିଥା ମସଲା, ଇ ମସଲା ବଟା, ମୁଇଁ ଯାଉଛେଁ ମାଲ୍ ଆନି" ବୋଲଛେ। ତ ଆଜ୍ଞା, ଆଜକାଲ ଦେଖିଥିବେ ଯେ ଆଘେ ଆଜ୍ଞା ଦେଖିଥିବେ ଘରେ ଘରେ ପୁରେ ପୁରେ ଗୋଟେ ଗୋଟେ ଚାକରିଆ ଥିଲେ, ଏବେ ଘରେ ଘରେ ଗୋଟେ ଗୋଟେ ମଦୁଆ ବାହାରିଲେ। ଯେନ୍ ଘରକେ ଯିବ ବେଲେ କେନ୍ ଦ୍ୱାର ବନ୍ଧେ ନେ, କେନ୍ ପେଟ୍ କନେ ନେ ଗୋଟେ ଗୋଟେ ମଦୁଆ ପଡ଼ିଛନ୍। ତ ମଦ ପିଇବାର ବି ଆଜ୍ଞା ସେମାନଙ୍କର ପାଖେ ଗୋଟେ ଗୋଟେ କାରଣ ଅଛେ। ତମେ ବଲବ ଯେ ଭାଇ ରେ, ମଦ କାଏଁ ଯେ ପିଉଛୁ? ସେ ବଲବା ଯେ ଭାଇ, ଆଜ୍ ମୋର୍ ପିଲା ପାସ୍ କଲା ତ ମେଟ୍ରିକ ପରୀକ୍ଷା, ମୁଇଁ ଖଣ୍ଡେ ମାରି ଦେଲି ବଲବା। ଆର୍ ଗୋଟେ ଘରକେ ଯିବ ବେଲେ, ଭାଇ, ତୁଇ କାଏଁ ଯେ ମଦ ପିଉଛୁ? ସେ ବଲବା ଯେ ନି ଆଡ଼େ ଭାଇ, ମୋର୍ ଡାଲୁଆ ଧାନ ବୁଡ଼ି ଗଲା ଯେ ମୁଇଁ ମଦ ପିଉଛେଁ ବଲବା। ବେଲେ ସୁଖେ ନେ ବି ପିଇଲ, ଦୁଃଖେ ନେ ବି ପିଇଲ, ବେଲେ ତମର ଲାଗି ମଦଟା ଗୋଟେ ଅଭ୍ୟାସରେ ପରିଣତ ହେଇଗଲା। ଆଜ୍ଞା, ମଦ ପିଇବା ଲାଗି ଖାଲି ଗୋଟେ ବାହାନା ଦରକାର। ଏ ଜୁଆ ନେ ହାରିଗଲି, ମୁଇଁ ଗୋଟେ ମଦ ପିଇଦେସି। ଟୁକିଲ ବିହା ନି କରି ପାରବାର, ମଦ ପିଇଦେସି। ଛଟା ନମ୍ବର ନି ବାଜଲା, ମଦ ପିଇଦେସି। ଭାଇ ରେ, ଟୁକିଲ ଯଦି ବିହା ନି ହେବାର ହେତାର ଲାଗି ବର ପାତ୍ର ଖୋଜଲେ ମିଲବା, କିଏ ମଦ ପିଇଲେ ଟୁକିଲ ମିଲବା? ପିଲା ଯଦି ଫେଲ ହେଇଯାଉଛେ ବେଲେ ପିଲାକେ ବନେ ଟିଉସନ ମାଷ୍ଟର ଲୋକେ ପଢ଼ାଲେ ପାସ୍ କରବା, କି ତୁଇ ମଦ ପିଇଲେ ପାସ୍ କରବା? ତ ଆଜ୍ଞା, ଲୋକକେ ବାହାନା ଦରକାର ଖାଲି ମଦ ପିଇବା ଲାଗି। ତ ଗୋଟେ ଲୋକ ଆଜ୍ଞା ଜନମ ନୁ କେବେ ମଦୁଆ ନି ଥାଏ। କିଏ ମାର ପେଟୁ ମଦୁଆ ଥିସି କେ? କିଏ ମଦୁଆ କରସି? ଆମର ପରା ଲୋକ, ତମର ପରା ଲୋକ। ଏ ଭାଇ, କିଛି ନି ହେ, ଦୁଇ ପେକ୍ ମାରି ଦେ, ଜନନି ବୋଲସୁଁ କେ। ତିନି ଦିନ ଗୋଟେ ପିଲା ମଦୁଆ ହେଇଯାସି। ତ ଆଜ୍ଞା, ଗୋଟେ ଲୋକ ସାତଟା ଷ୍ଟେପ୍ ରେ ମଦୁଆ ହେସି। କେତେଟା ଷ୍ଟେପ୍? ସାତଟା। A, B, C, D, E, F, G। ତମେ ବଲବ ଯେ ଇଟା ଇଂଲିଶ ର ଆଲଫାବେଟ ପଢୁଛେ ବଲବ, ନି ସେ ଭାଇ, ଇଟା ଷ୍ଟେପ୍ ମାନେ। A ରେ ବଲବା, ଏ ଭାଇ, ଇ ମଦ ଫଦ ନି ପିଅ, ଇଟା ସବ୍ ବେକାର ଜିନିଷ, କଲଜା ପୋଡ଼ି ଯିବା ବଲବା। ଯେନେ ମଦ ନି ପିଏ, ସେ ପିଲା ବୋଲଛେ, ନିଜର ସାଙ୍ଗ ଲୋକ ବସି କରି। B ରେ ବଲବା ଯେ ଭାଇ ରେ, ତମେ ମଦ ପିଅ, ଏଟା ବା କିଛି ଟେନସନ ନି, ବାକି ମୋକେ ଯେନ୍ ଚାଖନା ନି ରଖିଛ, ଏ ପଞ୍ଜାବୀ ତଡ଼କା ଆରେ ଚିପ୍, ହେଟା ଖୁଆ ଦିଅ ଯେ ଖାଏସି ବଲବା, ତରାନେ ବସି କରି। C ରେ ବଲବା ଯେ ଛୋଟିଆ ପେକ୍ କରି ଦିଅ ଭାଇ, ଜଷ୍ଟ ସ୍ମଲ୍ ପେକ୍, ସାନଟା ଗୋଟେ ପିଇବାର ଭଲା ବି ନା ବଲବା। D ରେ ବଲବା ଯେ ଦୁଇ ପେକ୍ ଭାଇ, ଦୁଇ ପେକ୍, ଦୁଇ ପେକ୍ ନ ଅଧେ ପିଲା ବାପା ହୁରବା, ଆମ୍ମା ଝୁଲ ଝୁଲ ଧରି କରି କୁଦାବା ବଲବା। E ରେ ବଲବା ଯେ ଏତ୍କି ମଦ ଗୋଟେ ହେବା କେନା ଭାଇ ବଲବା। ତମେ ଜାନି ଯିବ ଯେ ଇଟା ପାଖାପାଖି ଅଧା ମଦୁଆ ହେଇ ସାରଲା ନା। ପୁରା ନାକ କେ ପଲି ଆଲା ନା ବଲବା। F ରେ ବଲବା ଯେ ଭାଇ, ଫୁଲ ସାଇଜ ଗୋଟେ ଆଣ ଭାଇ, ଏତ୍କି ମଦ ଗୋଟେ ହେବା କେ ବଲବା। ଯେତ୍କି ବେଲେ ଆଜ୍ଞା ପୁରା 90% ହେଇଯିବା, ସେତ୍କି ବେଲେ G, ଘୋଡ଼ା ମଦୁଆ। ମାନେ ପୁରାପୁରି ମଦୁଆରେ ପରିଣତ ହେଇଯିବା। ତ ଇ ପ୍ରକାର ଷ୍ଟେପ୍ ବାଇ ଷ୍ଟେପ୍ ଗୋଟେ ଲୋକ ମଦୁଆ ହେସି। ତ ଆଜ୍ଞା, ମୋର୍ କହେବାର୍ କଥା ହେଲା ଯେ ଗୋଟେ ମଦୁଆ ସମାଜକେ ଖରାପ କରସି, ନିଜର ପରିବାରକେ ଖରାପ କରସି, ଗୋଟେ ଦେଶକେ ଖରାପ କରସି। ଏଥିର୍ଲାଗି ମଦୁଆ ସଙ୍ଗ ଠାନୁ ଦୂରେ ନେ ଥ। ସେ ଆଜ୍ଞା 5000 ଟଙ୍କାର ମଦ ପିଅ କି 7000 ଟଙ୍କାର ମଦ ପିଅ, ଭାଇ, ନମସ୍କାର ଆଜ୍ଞା, ତମେ ଆରାମସେ ପିଅ ଆଜ୍ଞା, ମୁଇଁ ଚାଲଲି ବଲବ, ପଲାବ। ତ ଆଜ୍ଞା, ତମେ ଯଦି ହେଲେ ବସିଗଲ, ପାଖାପାଖି 2 ଘଣ୍ଟା ଭିତରେ ତମେ ବି ମଦୁଆ ହେଇଯାଇ ପାର। ହେଥିର୍ଲାଗି ମଦ ମୁକ୍ତି ଅଭିଯାନ ଆରମ୍ଭ କର। ନିଜର ଗାଁରେ ଗୋଟେ ଗୋଟେ ଯେତେ ବି ମଦ ପିଉଛନ୍, ତାକେ ମନା କର। ଭାଇରେ, ମଦ ପିଇବାର ଦ୍ୱାରା କିଡନୀ କଲଜା ତ ତୋର ପଡ଼ବା, ତୋର ଏବାଟେ ପରିବାର ହିନସ୍ତା ହେବା, ଆମର ଗାଁ ବି ଗୋଟେ ମଦୁଆ ଗାଁ ବୋଲିକରି ଲୋକ ହସବେ। ତ ମଦକେ କର ବାଏ ବାଏ, ଆର୍ ଆମର ପରବର୍ତ୍ତୀ ଡ୍ୟାନ୍ସ ଗ୍ରୁପକେ କର ହାଏ ହାଏ।